ଘରେ ଲେବର କାର୍ଡ ରଖିଥିଲେ ନାଇଁ କାମ୍ ଦିଏ। ବର୍ଷକ ବର୍ଷ 50 ଟଙ୍କା ବାନ୍ଧଲେ ସୁନା ଆପଣମାନେ ସରକାର ଯେନ୍ ଯେନ୍ ସ୍କିମ୍ ମାନେ ବେନିଫିଟ୍ ଦଉଛନ୍, ସେ ପଇସା ପାଇବେ ଆଜ୍ଞା। ପଛେ କହେବେ, ହେ ଦେଖନୁ, ଏମକା ଘରେ ପଇସା ପାଉଛେ ବର୍ଷକ ବର୍ଷ ବୋଲିକରି। ପାଇଲେ ପାଏବା ନା, ସେ ବିଚରା ଖଟୁଛେ। ଲେବର କାର୍ଡ ରଖିଛନ୍, ମାସକେ ମାସ, ବର୍ଷକ ବର୍ଷ ଯଦି 50 ଟଙ୍କା ଯଦି ରିନ୍ୟୁଆଲ କରବେ ବଏଲେ ସୁନା ଆଜ୍ଞା, ବିଭିନ୍ନ ପ୍ରକାର ବେନିଫିଟ୍, ସ୍କିମ୍ର ବେନିଫିଟ୍ ମାନେ ପାଏବେ। ଛୁଆର ସ୍କଲାରସିପ୍ ଲାଗି ପଇସା ମିଲୁଛେ, ଝିଅ ବାହାଘର କଲେ ପଇସା ମିଲୁଛେ, ମୁନୁଷ୍ ମଲେ ବି ଇନେ ପଇସା ମିଲୁଛେ। ମାନେ ଲେବର କାର୍ଡରେ ହେତ୍କି ସୁବିଧା ଅଛେ। ତ ଇ ସବୁ ସୁବିଧା ପାଏବା ଲାଗି ହେଲେ ଆଜ୍ଞା, ଆପଣକେ ଯେନ୍ଟାକି ଲେବର କାର୍ଡର ଇନ୍ସୁରାନ୍ସ ଯେନ୍ଟାକି ବର୍ଷକ ବର୍ଷ ବାନ୍ଧବାକେ ପଡ଼ବା। କେନ୍ତା ଆର୍ କରବେ ଜାନିଛନ୍ କେଁ? ଆପଣ ଲୋକମନକେ କହୁଛନ୍, "ବାବୁରେ, ମୋରଟା ଟିକେ ବାନ୍ଧି ଦେ 100-200 ନେ" ବୋଲୁଛନ୍। 100-200 ଦେବାର୍ ନାଇଁ ନା, ହେ ପଇସା ରଖିଥ, ତମର ପିଲା ଟୁକେଲକେ କୁରକୁରି, ବିସ୍କୁଟ କି ମିକ୍ସଚର ଜାଣା ଖାଇବା ଲାଗି ଦେବ। ତ ଆଜିର୍ ଭିଡ଼ିଓରେ ଆପଣ ଲାଷ୍ଟ ପତେ ଦେଖବେ ବଏଲେ ମୁଇଁ ସବୁ ଆପଣକେ ବତାବି ଆଜ୍ଞା। ମୋବାଇଲ୍ ନେ କରବେ, ମୁଇଁ କୌଣସି କମ୍ପ୍ୟୁଟର ଧରିକରି ଆପଣକେ ନାଇଁ ବତାବା। ଯେତ୍କି ମୁଇଁ ଶିଖିଛେଁ, ସେ ହିସାବେ ମୁଇଁ ଆପଣକେ ବତଉଛେଁ। କାଏଁ ଯେ ଆପଣ ଆମର୍ ସବସ୍କ୍ରାଇବର, ଆର୍ ସେଥିର୍ଲାଗି ଆମର୍ ଇ ସବୁ ଭିଡ଼ିଓ ଦେଖିକରି ନିଜର୍ ମୋବାଇଲରେ କରବେ ବଏଲେ ସୁନା ହେବା ଆଜ୍ଞା, ଦୁଇ ପଇସା ବଞ୍ଚାବେ। ଆଜିକାଲିର୍ ଯୁଗରେ ଟଙ୍କା ଗୋଟେ କମାଲେ ବି ବେଶୀ ବଡ଼ କଥା। ତ ଏଥିର୍ଲାଗି ହେଲେ କାଁ କରବେ, ଆପଣକେ ପହେଲା ନିର୍ମାଣ ଶ୍ରମିକ ଲେଖିକରି ନିଜର୍ ମୋବାଇଲରେ ଧୀରାକର ଟିକେ ସର୍ଚ୍ଚ କରିଦେବେ। ଏତ୍କି କରିଦେଲେ ବଏଲେ ଖେଲ୍ ଖତମ୍ ହେଇଯାଉଛେ ଆଜ୍ଞା। ତଲକେ ଟିକେ ହାତକେ ଘରଲେଇ ଦେବେ, ତାପରେ ନିର୍ମାଣ ଶ୍ରମିକ ଓଡ଼ିଶା ଉପରେ ଆପଣମାନେ ଟିକେ ସିଲେକ୍ଟ କରିଦେବେ। ଦେଖନ୍, କେଡ଼େ ସୁନ୍ଦର ଭାବରେ ମୁଇଁ ଆପଣକେ କହିଦଉଛେ ଆଜ୍ଞା, ପୁରା ଗୁଲା ଗୁଲା କହିଦଉଛେ, ଆପଣ ହସି ହସି କରି ଆପଣକେ ଶିଖବେ ବଏଲେ ସୁନା ଜାନବେ, ନାଇଁ ହେଲେ କେନ୍ତା କରି ସୁର୍ ପାଇବେ ଆଜ୍ଞା। ତାପରେ ଅଛେ ଦେଖନ୍, ଇନେ ଲେଖା ହଉଛେ ଯେନ୍ଟାକି କନଷ୍ଟ୍ରକ୍ସନ୍ ୱାର୍କର ଲଗ୍ଇନ୍ ଦେଇଛେ, ଯେନ୍ଟାକି ଆମେ କାମ କରବା ଲୋକମାନକେ ଲଗ୍ଇନ୍ କରବା ଲାଗି କୁହାଯାଉଛେ। ଇନେ କାଏଁ କରବେ ନା, ଆପଣକେ ଯେହେତୁ ଆଗରୁ ଯଦି ଆପଣମାନେ କରିଛନ୍ କି ନାଇଁ କରବା ବଏଲେ କାଏଁ କରବେ, ରେଜିଷ୍ଟ୍ରେସନ୍ ଇଟା ଦେଇଛେ ଆଜ୍ଞା, ସେଟା ରେଜିଷ୍ଟ୍ରେସନ୍ କରବା ପଡ଼ବା। ୱାନ୍ ଟାଇମ୍ ରେଜିଷ୍ଟ୍ରେସନ୍ ଆପଣକେ ଦେଖେଇ ଦଉଛେଁ, ଯେନ୍ଟାକି ୱାନ୍ ଟାଇମ୍ ରେଜିଷ୍ଟ୍ରେସନ୍ ଦେଇଛେ ଆଜ୍ଞା, ଆପଣକେ ପହଲା ଥରେ ରେଜିଷ୍ଟ୍ରେସନ୍ କରି ନେବାକେ ପଡ଼ବା। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣକେ କାଣା କରା ପଡ଼ବା ଦେଖନ୍, ଇନେ ଟର୍ମ ଆଣ୍ଡ କଣ୍ଡିସନ୍କେ ଓକେ କରିଦେବେ ଡେବ୍ରି ହାତେ ଟିକେ, ତାପରେ ପ୍ରୋସିଡ୍ ଉପରେ କ୍ଲିକ୍ କରିଦେବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍ ଆଜ୍ଞା, ଆପଣର ଆଧାର କାର୍ଡରେ ଯେ ନାମଟା ଥିବା, ସେ ହିସାବେ ନାଁଟା, ଫାର୍ଷ୍ଟ ନେମ୍ ଆର୍ ଲାଷ୍ଟ ନେମ୍ ଟିକେ ଲେଖିଦେବେ ଆଜ୍ଞା, ଧୀରା କରି। ଆର୍ ଆଧାର କାର୍ଡ ସଙ୍ଗେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଥିବା, ସେ ମୋବାଇଲ ନମ୍ବର ଟିକେ ଲେଖିଦେବେ। ଆର୍ ସେକ୍ସ ଉପରେ ଆପଣମାନେ ସିଲେକ୍ଟ କରି କରି ଆପଣ ପୁଅ ପିଲା କି ସ୍ତ୍ରୀ ପିଲା କି ଝିଅ ପିଲା ଯାହାଟା ବି ଅଛନ୍ ଆଜ୍ଞା, ସେଟା ଧରିକରି ଚେପେଇ ଦେବେ ଡେବ୍ରି ହାତେ ମୋବାଇଲକେ। ତାପରେ ଆଜ୍ଞା ଦେଖନ୍, ଇନେ ଯେନ୍ ଯେହେତୁ ଆପଣ ପାଖେ ଆଗରୁ ଲେବର କାର୍ଡ ଅଛେ, ତେଣୁକରି ୟେସ୍ ଉପରେ ଆପଣମାନେ ସିଲେକ୍ଟ କରବେ, ଆର୍ ତାପରେ ସିଲେକ୍ଟ କରବେ ଆଜ୍ଞା। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ରେଜିଷ୍ଟ୍ରେସନ୍ ନମ୍ବର, ଆପଣ ପାଖେ ଲେବର କାର୍ଡ ଥିବା, ସେ ଲେବର କାର୍ଡର ରେଜିଷ୍ଟ୍ରେସନ୍ ନମ୍ବରକେ ଆପଣ ଇନେ ଭରିଦେବେ। ଯଦି ରେଜିଷ୍ଟ୍ରେସନ୍ ନମ୍ବର ସୋର୍ ନାଇଁ ପାଉଛନ୍ ବଏଲେ ଆପଣ କାଏଁ କରବେ, ଲେବର ଅଫିସକେ ଯିବେ, ସବୁ ଜିଲ୍ଲାର ଅଲଗା ଅଲଗା କୋଡ୍ ଥିସି, ସେ କୋଡ୍ ଦେଇକରି ଆପଣମାନେ ଇନେ ରେଜିଷ୍ଟ୍ରେସନ୍ କରିଦେବେ ଆଜ୍ଞା। ବାସ୍, ଏତ୍କି କରିଦେଲେ ବଏଲେ ହେଇଗଲା ଆଜ୍ଞା। ତାପରେ ଆମେ ଯେନ୍ଟାକି ପ୍ରୋସିଡ୍ ଉପରେ କ୍ଲିକ୍ କର୍ମା। ଏବେ ଯେନ୍ ମାନେ ପ୍ରଶ୍ନ ଉଠୁଥିବା, ଯେନ୍ ଆଜ୍ଞା ମାନେ ଆପଣ ପାଖେ ଲେବର କାର୍ଡ ନାଇଁ ନା ବଏଲେ କେନ୍ତା ବନାମୁ ବୋଲି ଭାବୁଛନ୍, ଆପଣକେ ଦେଖନ୍ ଡିସ୍କ୍ରିପ୍ସନ୍ରେ ମୁଇଁ ଲିଙ୍କ୍ ଦେଇଛେ, ସେନେ ଯାଇକରି ଆପଣମାନେ କ୍ଲିକ୍ କରିକି ନୂଆ ଲେବର କାର୍ଡ ବନେଇ ପାରବେ। ଇଟା ଯେହେତୁ ମୁଇଁ ଆଗରୁ ରେଜିଷ୍ଟ୍ରେସନ୍ କରିଛେ ନା, ମତେ ଆର୍ ଇନେ ଆର୍ ବେଶୀ କିଛି କରବାର୍ ନାଇଁ ପଡ଼େ ନା ଆଜ୍ଞା। ତାପରେ ଅଛେ ଦେଖନ୍, ଇନେ କାଣା କର୍ମା ଆମେ। ଦେଖନ୍, ଯେହେତୁ ଆମେ କରୁଛୁଁ ଇନେ, ତ ଆପଣକେ ରିନ୍ୟୁଆଲ୍ ବାନ୍ଧବା ଲାଗି ହେଲେ ଆପଣଙ୍କର ମୋବାଇଲରେ କେନ୍ ବ୍ରାଉଜର ଦରକାର ନା, ଆପଣକେ ପ୍ଲେ ଷ୍ଟୋରକେ ଆସବାକେ ପଡ଼ବା ଆଜ୍ଞା। କେନ୍ତା ଆସବେ ମୋବାଇଲକେ? ଦେଖନ୍, ଆପଣ ଯଦି ମୋବାଇଲ ନେ କରବା ଲାଗି ଚାହୁଁଛନ୍, ତ ଆପଣ ଜାନିଛନ୍ କେନ୍ତା କରବେ ନା, ଆପଣଙ୍କର ମୋବାଇଲରେ ଫାୟାରଫକ୍ସ ବୋଲି ଗୁଟେ ଆପ୍ ଲୋଡ୍ କରା ପଡ଼ବା, ଯେନ୍ଟା କି ଆପଣଙ୍କର ପ୍ଲେ ଷ୍ଟୋରକେ ପଲେଇ ଆସବେ। ପ୍ଲେ ଷ୍ଟୋରରେ ଆପଣ ସର୍ଚ୍ଚ କରବେ, ଫାୟାରଫକ୍ସ ବୋଲି ଗୁଟେ ଆପ୍ ରହୁଛେ, ଯେନ୍ଟା କି ଆପଣ ସର୍ଚ୍ଚ କଲା ପରେ ଆପଣଙ୍କର ଇ ଭଳିଆ ସୁବିଧା ହେବା ଆଜ୍ଞା। ଦେଖନ୍, ଆଉ ଟିକେ ଆପଣଙ୍କୁ ସୁବିଧା କରିଦଉଛେଁ। ଇ ଯେନ୍ ଆପଟା ଦେଖୁନ୍ ପାରୁଥିବେ, ଇ ଯେନ୍ ଲାଲୁଆ କଲର୍ ହେଇକରି ଯେନ୍ ଜୁଏ ଜଲ୍ଲା ବାଇ ଦିଶୁଛେ, ଇ ଆପକେ ଆପଣମାନକେ ଡାଉନଲୋଡ୍ କରବାକେ ପଡ଼ବା। ଇ ଆପ୍ ଡାଉନଲୋଡ୍ କରି କରି ଆପଣମାନେ ଯେନ୍ଟା କି ଲେବର କାର୍ଡଟା ଇ ଜାଗାରେ ରିନ୍ୟୁଆଲ୍ ବାନ୍ଧବେ। ଆସନ୍, ମୁଇଁ ଆପଣ ଗୁଟେ ଗୁଟେ କରି କହିଦଉଛେ, ଆପଣ ଧ୍ୟାନ ଦେଇକରି ଦେଖୁଥିବେ ବୋଲେ ସେମାନେ ଜାନବେ, ଆର୍ ଇଆଡ଼େ ସିଆଡ଼େ ମାଇଣ୍ଡକେ ଭଟକାଲେ ଆର୍ ସୁର୍ ପାଇବେ କେଁ? ଆପଟା ଡାଉନଲୋଡ୍ କଲେ ଇନେ ଆପଣକେ ଲେଖବା ପଡ଼ବା ନିର୍ମାଣ ଶ୍ରମିକ। ଏତ୍କି ଲେଖିକରି ସର୍ଚ୍ଚ କରବେ, ଯେନ୍ଟା ମୁଇଁ ଆପଣ ରେଜିଷ୍ଟ୍ରେସନ୍ କରବା ଲାଗି କହିଥିଲି, ସେଟା ଆପଣମାନେ ବାହାର କରବେ ଆଜ୍ଞା। ତ ଯେନ୍ଟା କି ଦେଖନ୍, ଆପଣଙ୍କ ସାମ୍ନାରେ ମୁଇଁ କରିଦଉଛେ, ଆପଣ ଜାଣବା ଲାଗି ଆଉ ଟିକେ ସୁବିଧା। ଦେଖନ୍, ଆମେ କେନ୍ତା କର୍ମା, କନଷ୍ଟ୍ରକ୍ସନ୍ ୱାର୍କର ଯେନ୍ଟା କି ଦଉଛେ, ଆମେ ସେନେ ସିଲେକ୍ଟ କର୍ମା ଆଜ୍ଞା। ତାପରେ ଯେହେତୁ ଆମେ ରେଜିଷ୍ଟ୍ରେସନ୍ କରୁଛୁଁ, ସେ ରେଜିଷ୍ଟ୍ରେସନ୍ ଆଇଡି ଆପଣ ପାଖେ ମିଲି ଯାଇଥିବା। ତ ଏବେ ଆପଣ କାଣା କରବେ, ଇ ରେଜିଷ୍ଟ୍ରେସନ୍ ଆଇଡିକେ ଆପଣମାନେ ବାହାର କରିଦେବେ ଆଜ୍ଞା। ରେଜିଷ୍ଟ୍ରେସନ୍ ଆଇଡିକେ ଇ ଜାଗାରେ ଭରିଦେବେ। ଦେଖନ୍, ଆପଣଙ୍କ ସାମ୍ନାରେ କରିଦଉଛେଁ, ଯେନ୍ଟା କି ଆପଣଙ୍କୁ ଜାଣବାର୍ ଲାଗି ଆଉ ଟିକେ ସୁବିଧା ହେବା। ତାପରେ କାଏଁ କରବେ ନା, ରିକ୍ୱେଷ୍ଟ ଓଟିପି ଉପରେ ସିଲେକ୍ଟ କରବେ। ତାପରେ ଦେଖନ୍, ସାଇନ୍ ଇନ୍ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା ଆଜ୍ଞା, ଯେନ୍ଟା କି ଆପଣଙ୍କର ସେଭ୍ କରିନେବେ। ସେଭ୍ କରିଦେଇ ସାରିଲା ପରେ ଦେଖୁନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା। ପହଲା ଗୁଟେ ଅପସନ୍ ରହୁଛେ, ଯେନ୍ଟା କି ଦେଖୁନ୍ ରିନ୍ୟୁଆଲ୍ ଦେଇଛେ ଆଜ୍ଞା। ଇ ଯେନ୍ ରିନ୍ୟୁଆଲ୍ ଦେଇଛେ, ଇନେ ଆପଣକେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା, ଯେନ୍ଟା କି ଦେଖୁନ୍, ମୋରଟା କୁହାଯାଉଛେ ଟୋଟାଲ 450 ଆମେ ଅଲରେଡ଼ି ପେମେଣ୍ଟ କରିସାରିଲୁନ। ଆମର ପେଣ୍ଡିଂ କେତେ ଟଙ୍କା ଅଛେ ନା 50 ଟଙ୍କା ପେଣ୍ଡିଂ ଅଛେ। ତ ଆମେ କାଁ କରମୁ? ପେ ଆନୁଆଲ୍ କଣ୍ଟ୍ରିବ୍ୟୁସନ୍ରେ ଆମେ ସିଲେକ୍ଟ କର୍ମା, ଯେନ୍ଟା କି ଇନେ ସୁବିଧା ହେବା। ଇନେ ଆପଣଙ୍କର ସୁବିଧା ହିସାବେ ଆପଣମାନେ ଇନେ ଓକେ ଅପସନ୍ରେ ଓକେ କରବେ। ତାପରେ ଦେଖୁନ୍, ଇନେ ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ ଦେଖୁନ୍, ଆପଣଙ୍କର ନାଁଟା ପଲେଇ ଆସଲା ଏଇ ଜାଗାରେ, ଆଡ୍ରେସ୍ ସବୁ ଡିଟେଲ୍ ଦେଖବେ, ସବୁ ଡିଟେଲ୍ ଆପଣମାନେ ସିଲେକ୍ଟ କରିଦେବେ। ତାପରେ ଅଛେ ଦେଖୁନ୍ ଇନେ ଯେନ୍ଟା କି ବ୍ଲକଟା ଆପଣମାନେ ସିଲେକ୍ଟ କରବେ। ବ୍ଲକ ଆପଣ ଯେନ୍ ବ୍ଲକ ଥିବେ ସେ ବ୍ଲକ ଦେବେ। ଆମେ ତାପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟା କି ନେମ୍ ଅଫ୍ ଏଷ୍ଟିମେଟ୍, ଆମେ କେନ୍ ଜାଗାରେ କାମ କରିଛୁଁ। ଯେହେତୁ ଆମେ ଗୁଟେ ଅଲଗା ଜାଗାରେ କାମ କରୁଛୁ, ସେ ଜାଗା ନା, ଗାଁ ନାଁ ଟିକେ ଲେଖା ପଡ଼ବା। ମୁଇଁ ଯେନ୍ ଗାଁନେ କାମ କରିଛେଁ, ଉଲିକୁପା, ବାସ୍, ଇନେ ମୁଇଁ ଆପଣ ସିଲେକ୍ଟ କଲି। ଇନେ ମନେ ରଖୁନ୍, ଆପଣକେ ଟିକେ ଧ୍ୟାନ ଦେବାକେ ପଡ଼ବା ଇ ଜାଗାରେ ଆଜ୍ଞା। ଦେଖୁନ୍, ଆପଣ ଯେନ୍ ଜାଗାରେ କାମ କରୁଛନ୍, ସେ ଜାଗାର ନାଁଟା ଇ ଜାଗାରେ ଭରବେ ଆଜ୍ଞା। ଯଦି ମନେ କର ଯୋଉ ଠିକାଦାର ନେ କାମ କରୁଛନ୍, ତ ଠିକାଦାରର ନାଁଟା ଲେଖବେ ଇ ଜାଗାରେ। ଯଦି ଠିକାଦାର ପାଖେ କାମ ନାଇଁ କରବ, ଆମେ ଗଭର୍ନମେଣ୍ଟରେ କାମ କରୁଛୁଁ, ତେଣୁକରି ଆମେ ଗଭର୍ନମେଣ୍ଟ ହିସାବେ ଆମର ଯେନ୍ ଗାଁରେ କାମ କରୁଛୁ, ସେ ଗାଁଟା ଆମେ ସିଲେକ୍ଟ କରୁ ଆଜ୍ଞା। ତାପରେ କଣ୍ଟାକ୍ଟ ପର୍ସନରେ ଆମେ କାଣା ଲେଖମା? ଆମେ ଦେଖୁନ୍, ପିଓ ଉଲିକୁପା ଗ୍ରାମ ପଞ୍ଚାୟତ, ବାସ୍ ଏତ୍କି ଲେଖିଦେଲି। ତାପରେ ଇନେ କାଁ କରବେ? ଇନେ ଯେନ୍ଟା କି ଦଉଛେ ଏଷ୍ଟିମେଟ୍, ଇନେ ଗଭର୍ନମେଣ୍ଟ ଏଣ୍ଡ ପ୍ରାଇଭେଟ୍ ଦଉଛେ ଆଜ୍ଞା। ତ ଇନେ କାଁ କରବେ? ଆମେ ଯେହେତୁ ଗଭର୍ନମେଣ୍ଟ ନେ କାମ କରୁଛୁଁ, ତେଣୁକରି ଆମେ ଗଭର୍ନମେଣ୍ଟ ସିଲେକ୍ଟ କର୍ମା। ତାପରେ ନଟୁରାଲ ୱାର୍କ, ଆପଣ କାଁ କାମ କରିଛନ୍? ଆମେ ଦେଖୁନ୍, ଇନେ ଯେନ୍ଟା କି ସିଲିକେଡ଼, ଅନସିଲିକେଡ଼ ବହୁତ ପ୍ରକାର କାମ ଦେଇଛେ। ଆପଣ ଯେନ୍ କାମ, ମନେ କରାଯାଉ, ଆପଣ ଜବ୍ କାର୍ଡ଼ରେ କାମ କରିଛନ୍, ମନରେଗା ୱାର୍କର ଲେଖିପାରବେ। ଆପଣ ଅଲଗା ଯଦି କାମ କରୁଛନ୍, ଅଲଗା ଲେଖିପାରବେ। ଆମେ କାଣା ଲେଖୁଛୁଁ? ଅନସିଲିକେଡ଼ ୱାର୍କ କଣ୍ଟ୍ରାକ୍ସନ୍ ଯେନ୍ଟା କି ଆମେ ରହିଯାଉଛେ, ସେନେ ଆପଣମାନେ ସିଲେକ୍ଟ କରୁଛୁଁ ଆଜ୍ଞା। ତାପରେ ଇନେ ଦେଖୁନ୍, ଇନେ ଯେନ୍ଟା କି ଆପଣଙ୍କର ଆଡ୍ରେସଟା ଇ ଜାଗାରେ ଭରିଦେବେ। ଆପଣ ଯେନ୍ ଗାଁରୁ ବିଲଙ୍ଗ କରୁଛନ୍, ସେ ଆଡ୍ରେସ ଦେବେ। ତାପରେ ଇନେ ଆପଣଙ୍କର ଷ୍ଟେଟଟା ଭରିଦେବେ ଆଜ୍ଞା। ତାପରେ ଦେଖୁନ୍, ଇନେ ଯେନ୍ଟା କି ଆମର ବ୍ଲକଟା ଦେମା, ଆମର ଜିଲ୍ଲାଟା, ଆମର ଜିଲ୍ଲା ଯେହେତୁ କଳାହାଣ୍ଡି ଅଛେ, ଆମେ କଳାହାଣ୍ଡି ସିଲେକ୍ଟ କଲୁ। ତାପରେ ଅଛେ ଦେଖୁନ୍, ଆମେ ତମର ଗଲା ବ୍ଲକଟା ଦେଲୁ। ଇ ଭଳି ଆପଣମାନେ ସବୁ ଗୁଟେ ଗୁଟେ କରି ଫିଲ୍ଅପ୍ କରିବେ। ପଞ୍ଚାୟତ ବି ଆପଣମାନେ ସୁବିଧା ହିସାବେ ଯେନ୍ ପଞ୍ଚାୟତରେ ବିଲଙ୍ଗ କରୁଛନ୍, ସେ ପଞ୍ଚାୟତଟା ଆପଣମାନେ ଇନେ ସିଲେକ୍ଟ କରିବେ ଆଜ୍ଞା। ତାପରେ ଆପଣ କାଣା କରବେ ନା, ଇନେ ଯେନ୍ଟା କି ଆପଣ ଗ୍ରାମ ପଞ୍ଚାୟତ ନାମ ଦେବେ, ତାପରେ ଆପଣ ପିନ୍ କୋଡ଼୍ ଦେବେ। ତାପରେ ଅଛେ ଆଜ୍ଞା ଦେଖୁନ୍, ଇନେ ଯେନ୍ଟା କି ଆପଣ ଭିନ୍ନ ଏମ୍ପ୍ଲୟର, ଆମେ କାର୍ ଦ୍ୱାରା କାମ କରୁଛୁଁ। ଯେହେତୁ ଆମେ ଗଭର୍ନମେଣ୍ଟ ତରଫରୁ କାମ କରୁଛୁଁ, ତେଣୁକରି ଏମ୍ପ୍ଲୟର ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଆମେ ସିଲେକ୍ଟ କରୁଛୁ ଆଜ୍ଞା। ତାପରେ ଅଛେ ଦେଖୁନ୍, ଆପଣ କେତେ ତାରିଖ ଦିନୁ କାମ କରିଛନ୍, ସେ ତାରିଖର ଡେଟ୍ ଦେବେ, ଆର୍ କେତେ ତାରିଖ ଦିନୁ କାମ ବନ୍ଦ କରିଛନ୍, ସେ ତାରିଖର ଡେଟ୍ ଦେବେ। ଆମେ ମିନିମମ୍ ଦେଖୁନ୍, ଆପଣକେ 95 ଦିନ ହେଇଥିବା ଦରକାର, ତାପରେ ଯାଇକି ଆପଣମାନେ କରିପାରବେ ଆଜ୍ଞା। ହିସାବେ ଆପଣ କରିଦେଲି। ଆମେ କାମ କରୁଛୁଁ 6 ତାରିଖ 1 ମାସ 2024 ନେ କାମ କଲୁ, 11/4/2024 ପତେ ଡେଟ୍ ଭିତରେ ଆମର ହଉଛେ 95 ଦିନର କାମ ହଉଛେ ଆଜ୍ଞା। ତାପରେ ଆମେ ଏଡ୍ ୱାଲେଟ୍ରେ ସିଲେକ୍ଟ କର୍ମା ଆଜ୍ଞା। ଏବେ ଦେଖୁନ୍, ଆପଣମାନେ କାଣା କରବେ, ଲେବର କାର୍ଡ଼ ଲାଗି ହେଲେ ଦେଖୁନ୍, ଇଟାକେ ଆପଣକେ ରିନ୍ୟୁଆଲ୍ ଲାଗି ବି ଫର୍ମଟା କାମ ଦେବା, ଆପଣକେ ଆର୍ ନୂଆ ଆବେଦନ କରବା ଲାଗି ବି ଏଇ ଫର୍ମ ଆପଣକେ ନିହାତି ଦରକାର। ଆଉ ଏଇ ଫର୍ମଟା ଆପଣ କେନ୍ତା ଫିଲ୍ଅପ୍ କରବେ? ଆପଣ ଯାର୍ ନାଁରେ ଆବେଦନ କରୁଛନ୍, ତାଙ୍କର ଆପ୍ଲିକେସନର ନାଁ ଦେବେ, ତାଙ୍କର ହଜବେଣ୍ଡ ନାଁ ଦେଇପାରବେ, ନହେଲେ ତାଙ୍କର ସ୍ୱାମୀର ନାଁ, ଯେକୌଣସି ଦୁଇଟା ଭିତରୁ ଯେକୌଣସି ଦେବେ। ତାପରେ ଏଇ ଜାଗାରେ ଆପଣ ଭିଲେଜ ନାମ ଦେଇପାରବେ କିମ୍ବା ୱାର୍ଡ଼ ନାମ ଦେଇପାରବେ। ତାପରେ ପୋଷ୍ଟ ଅଫିସ ତାଙ୍କର କାଣା ରହୁଛେ, PS ଯେନ୍ଟା କି ବ୍ଲକ। ତାପରେ ଆପଣ ଯଦି ମ୍ୟୁନିସିପାଲିଟି ଅଛେ, ମ୍ୟୁନିସିପାଲିଟି କରିପାରବେ। ଯେହେତୁ ଆମେ ଗାଁ ଗହଳି ଲାଗି କରୁଛୁଁ, ତେବେ ତାହେଲେ GP ହିସାବରେ ଯିବା, ତାଙ୍କର ପଞ୍ଚାୟତର ନାଁଟା ଏଇ ଜାଗାରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ତାପରେ ରହେଲା ଦେଖୁନ୍, ଆପଣଙ୍କର ଯେନ୍ ବ୍ଲକରେ ଆପଣ ବିଲଙ୍ଗ କରୁଛନ୍, ସେ ବ୍ଲକର ନାମ ଦେବେ, ଡିଷ୍ଟ୍ରିକ୍ଟ ଦେବେ। ତାପରେ ଅଛେ ଆଜ୍ଞା, ଆପଣଙ୍କର ଯଦି ଜବ୍ କାର୍ଡ଼ ଥିବା ବୋଇଲେ ଜବ୍ କାର୍ଡ଼ ଲେଖିଦେବେ, ନହେଲେ ଅନସ୍କିଲ୍ଡ ୱାର୍କ ଲେଖିଦେଲେ ବି ହେବା, କୌଣସି ଅସୁବିଧା ନାଇଁ ହୁଏ। ତାପରେ ଇଟା ହଉଛେ ଯେନ୍ଟା କି main important topic, name of the employer, address। ଆପଣ କେନ୍ ଜାଗାରେ କାମ କରୁଛନ୍? ଯଦି ଆପଣମାନେ ଠିକାଦାର ପାଖେ ଯଦି କାମ କରୁଛନ୍, ତେବେ ତାହେଲେ ଠିକାଦାରର ନାମଟା ଲେଖିପାରବେ। ଯଦି ଆପଣମାନେ ପଞ୍ଚାୟତ ତରଫରୁ ଯଦି କାମ କରୁଛନ୍, ତେବେ ତାହେଲେ PO ଆପଣଙ୍କର ପଞ୍ଚାୟତର ନେମ୍ ଉପରେ ଦେବେ, ତାପରେ ବ୍ଲକ ନାଇଁ, ତାପରେ BDO ଆପଣଙ୍କର ବ୍ଲକର ନେମ୍। ମନେ କରାଯାଉ ମୁଇଁ ଆପଣଙ୍କୁ ବୁଝେଇ ଦେଉଛେ ସିମ୍ପଲ୍ ହିସାବେ। ପହଲା ଆପଣଙ୍କର ମୋର ହଉଛେ ଯେହେତୁ ଉଲିକୁପା ଗାଁ, PO ଉଲିକୁପା ଲେଖବି, ତାପରେ ତଲେ BDO ନର୍ଲା, ବାସ୍ ଏତ୍କି ନର୍ଲା। ତାପରେ ଅଛି ତଲେ ଆଉ ଗୋଟେ ତଲର ପେତି ଲେଖବି, ଯେନ୍ଟା କି ଆମର NREGS card ଲେଖବି, ବାସ୍ ଏତ୍କି। ତାପରେ ଇ ଯେନ୍ କଣ୍ଟାକ୍ଟ ନମ୍ବର ଦେଇଛେ, ଇଟା କିଛି ଲେଖବା ଦରକାର ନାଇଁ ନା, ଲେଖଲେ ବି ହେବା, ନାଇଁ ଲେଖଲେ ବି କୌଣସି ଅସୁବିଧା ନାଇଁ ହୁଏ। ତାପରେ ମେନ୍ ପିରିୟଡ଼ ଅଫ୍ ଏମ୍ପ୍ଲୟମେଣ୍ଟ, ଯେନ୍ଟା କି ଆପଣ କେତେ ଦିନରୁ, କେତେ ତାରିଖରୁ କେତେ ତାରିଖ ଭିତରେ ଆପଣ କାମ କରିଛନ୍, ଇଟା ହଉଛେ ମେନ୍ ଟପିକ୍ ଆଜ୍ଞା। ତ ତ ଇନେ କେନ୍ତା କରବେ ନା, ଆପଣ ଯେନ୍ ତାରିଖରୁ କାମ କରିଛନ୍, ସେ ତାରିଖରୁ ଇ ତାରିଖ ପତେ ଆପଣକେ ଏ ଲିଷ୍ଟଟା ଦେବା ପଡ଼ବା। ମନେ କରାଯାଉ ଆପଣକେ ମିନିମମ୍ ଆପଣକେ 90 ଦିନରୁ ଅଧିକା କାମ ହେଇଥିବା ଦରକାର, ତାପରେ ଯାଇକରି ଆପଣମାନକେ ହେବା ଦରକାର। ଆପଣକେ ମନେ କର ମୁଇଁ 3 ମାସ ଦେଉଛେଁ, 3 ମାସର ଇନେ ଯେ 1 ତାରିଖରୁ, ଜାନୁଆରୀ 1 ତାରିଖ ମୁଇଁ ଦେଲି, ତାପରେ ମାର୍ଚ୍ଚ ମାସ, ଏପ୍ରିଲ ମାସ ପତେ ମୁଇଁ ଦେଇପାରବି। ତାପରେ ମୋର୍ ଯେତେ ଦିନ କାମ ହଉଛେ, ସେ ହିସାବେ ମୋର୍ 90 ଡେରୁ ଅଧିକା ହେଇଥିବାର, ସେ ଟୋଟାଲ୍ ଯେତେ ଦିନ ହେଇଥିବା, ସେ ହିସାବେ ଇନେ ଫିଲ୍ଅପ୍ କରବେ। ଆରାମସେ ଆପଣ ବୁଝିପାରବେ। ତାପରେ ଆପଣ କାଁ କରବେ, ନିଜର ସିଗ୍ନେଚରଟା ଏଇ ଜାଗାରେ ଦେବେ। ତାପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟାକି ସିଗ୍ନେଚର ଅଫ୍ the employer, ଯେ ଆପଣଙ୍କର ଠିକାଦାର ପାଖେ କରୁଛନ୍, ଠିକାଦାରେ କରିପାରବେ, କିମ୍ବା ଆପଣ ନାଇଁ ହେଲେ ଆପଣ ପଞ୍ଚାୟତରୁ କରୁଛନ୍, ତେବେ ତାହେଲେ ଆପଣଙ୍କର ପଞ୍ଚାୟତର ପିଓ ଆଜ୍ଞା ଦସ୍ତଖତ ଦେବେ, ଯେନ୍ଟାକି ଇନେ ସିଗ୍ନେଚର ତାଙ୍କର ପଡ଼ବା ଆର୍ ପଞ୍ଚାୟତର ସିଲ୍ ଷ୍ଟାମ୍ପ ପଡ଼ବା ଆଜ୍ଞା ପିଓରଟା। ଏତ୍କି ଦେବେ। ଆଉ ଗୋଟେ କଥା ମନେ ରଖୁନ୍, ଆପଣ ଯେନ୍ ଜବ୍ କାର୍ଡ଼ରେ କାମ କରିଛନ୍, ସେ ଜବ୍ କାର୍ଡ଼ର ପୁରା ଫୁଲ୍ ଡିଟେଲ୍ ଘିଚବେ ଆଜ୍ଞା। ବୋଇଲେ ଆପଣ ଯେତ୍କି ଦିନ କାମ କରିଛନ୍ ଜବ୍ କାର୍ଡ଼ରେ, ସେ ସବୁ ଡିଟେଲ୍ ଗୋଟେ ଜାଗାରେ କରବେ। ଆର୍ ଇ ଯେନ୍ ଫରମ୍ ଦେଖୁଛନ୍, ଇ ଫରମ୍କେ ଗୋଟେ ଜାଗାରେ ମର୍ଜ କରବେ। ମାନେ ଆପଣ ଜବ୍ କାର୍ଡ଼କେ ଏବଂ ଇ ଯେନ୍ ସାର୍ଟିଫିକେଟ୍ ଦେଖୁଛନ୍, ଇଟା ସବୁ ଗୋଟେ ଜାଗାରେ ମିଶେଇ କରି ଗୋଟେ PDF ବନାବେ, ଆର୍ ଯେନ୍ଟାକି 500 MBରୁ କମ୍ ହେଇଥିବା ଦରକାର। ତାପରେ ଆପଣମାନେ ଅପଲୋଡ଼ କରବେ। ଆସନ୍, ମୁଇଁ ଦେଖେଇ ଦଉଛେ ଆପଣ କେନ୍ତା ଅପଲୋଡ଼ କରବେ, ସବୁ ଡିଟେଲ୍ ଆପଣମାନେ ଧ୍ୟାନ ଦେଇକରି ଦେଖୁଥାନ୍। ଇ ବ୍ରାଉଜର ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କ 500 KBରୁ କମ୍ ହେଇଥିବା ଦରକାର, ତାପରେ ଯାଇକରି ଆପଣମାନେ କରିପାରବେ। ଯେହେତୁ ଦେଖୁନ୍, ଆମର୍ ପାଖେ ଆଗରୁ ଡକୁମେଣ୍ଟଟା ରେଡ଼ି କରି ରଖିଛୁଁ, ତେଣୁକରି ଆମକେ ଆର୍ କିଛି କରବାର୍ ନାଇଁ ପଡ଼େ ନା ଆଜ୍ଞା। ଯେନ୍ଟାକି ଆମେ ଡାଉନଲୋଡ଼ ଅପସନ୍ରେ ସିଲେକ୍ଟ କରୁଁ, ଯେନ୍ଟାକି ଆମର୍ ନାଁରେ ଅଛେ। ତ ଇନେ ଯେନ୍ଟାକି କେହିଁ ଗଲା, ହଁ, ଇନେ ଆସଲା, ଇନେ ଯେନ୍ଟାକି ପଲେଇ ଆସଲା। ତାପରେ ଅପଲୋଡ଼ ଡକୁମେଣ୍ଟ ଉପରେ ଆମେ ସିଲେକ୍ଟ କର୍ମା। ଯେତେବେଲେ ଆମେ ସିଲେକ୍ଟ କରୁଛୁଁ, ଆପଣଙ୍କର ମୋବାଇଲରେ ଏଇଭଳିଆ ଟାଇମ୍ ନେବା, ଯେନ୍ଟାକି ଆପଣଙ୍କ ପ୍ରୋସେସିଂ ଟିକେ ୱେଟ୍ କରିବାକୁ ପଡ଼ବା ଆଜ୍ଞା। ଦେଖୁନ୍, ଅପଲୋଡ଼ ହେଇସାରିଲା ପରେ ତଲକେ ତଲ ଟିକେ ପଲେଇ ଆସବେ। ଏମ୍ପ୍ଲୟର ସାର୍ଟିଫିକେଟ୍ଟା ଆମର ଅପଲୋଡ଼ ହେଇଗଲା। ତାପରେ ଅଛେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କ ପେମେଣ୍ଟ ମାଗୁଛେ, ଏକ୍ସପୋର୍ଟ ଉପରେ ସିଲେକ୍ଟ କରବେ। ଏକ୍ସପୋର୍ଟ ନେ ସିଲେକ୍ଟ କଲା ପରେ ଦେଖୁନ୍, ବ୍ୟାଙ୍କ ଦିଆ ପଡ଼ୁଛେ, ଆମେ state bank of India select କର୍ମା। ଇନେ ଯେତେବେଲେ ଆମେ ସିଲେକ୍ଟ କରୁଛୁଁ, ଆପଣଙ୍କର ପେ ଅପସନ୍ରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ପଲେଇ ଆସବା ଆଜ୍ଞା। ଦେଖୁନ୍, ଇନେ ଆପଣଙ୍କର ବିଭିନ୍ନ ପ୍ରକାର ଅପସନ୍ ପଲେଇ ଆସବା। ଆପଣକେ ଦେଖୁନ୍, ଇନେ ବିଭିନ୍ନ ପ୍ରକାର ଆପଣଙ୍କର ପଲେଇ ଆସବା ଆଜ୍ଞା। ତ ଆପଣ କାଣା କରବେ, ନେଟ୍ ବ୍ୟାଙ୍କିଂ ଦେଇଛେ, ବହୁତ ଗୁଡ଼େ ଅପସନ୍ ଦେଇଛେ। ତ ଆମେ କାଁ କର୍ମା, UPIରେ ଆମେ ସିଲେକ୍ଟ କର୍ମା। UPIରେ ସିଲେକ୍ଟ କଲେ ଆପଣଙ୍କର ମୋବାଇଲରେ ଏଇଭଳିଆ ପଲେଇ ଆସବା। ତ ତାପରେ ଆପଣ ତଲକେ ତଲ, ତଲକେ ତଲ ଟିକେ ପଲେଇ ଆସବା, ରେଫରେନ୍ସ ନମ୍ବର ମାନେ ସବୁ ପଲେଇ ଆସବା। ତାପରେ ଆଜ୍ଞା ଦେଖୁନ୍, QR code payment ଦେଇଛେ ଭାୟା UPI। ତ ଆମେ UPIରେ ସିଲେକ୍ଟ କର୍ମା। ଇନେ UPIରେ ସିଲେକ୍ଟ କଲା ପରେ ଦେଖୁନ୍, ଇନେ କନଫର୍ମ ଉପରେ ଆମେ ସିଲେକ୍ଟ କରିଦେମା ଆଜ୍ଞା, ଯେନ୍ଟାକି ଆପଣ UPI payment କରବାକେ ପଡ଼ବା, କିମ୍ବା QR କୋଡ଼୍ରେ ବି ଆପଣମାନେ ପେମେଣ୍ଟ କରିପାରିବେ। ଯେନ୍ଟା QR କୋଡ଼୍ରେ କନଫର୍ମ କଲେ ବି QR କୋଡ଼୍ନେ ବି ଆପଣଙ୍କର ସୁବିଧା ହେବା। ଆପଣଙ୍କର ସୁବିଧା ହିସାବେ ଆପଣମାନେ ପେମେଣ୍ଟଟା ସିଲେକ୍ଟ କରବେ। ଆପଣଙ୍କ ସାମନାରେ ମୁଇଁ QR କୋଡ଼୍ରେ କରିଦେଉଛେ ପେମେଣ୍ଟଟା, ଯେନ୍ଟା ପେ ନାଉ ଅପସନ୍ରେ ସିଲେକ୍ଟ କରି କରି ଆମେ ଓପନ୍ ଆପ୍ରେ ବି ସିଲେକ୍ଟ କରିଦେମା, ଯେନ୍ଟା ଆମର ପେମେଣ୍ଟ ହେଇଯିବା ଆଜ୍ଞା। ଦେଖୁନ୍, ସବମିଟ୍ ହେଇସାରିଲା ପରେ ଆପଣଙ୍କର ସକ୍ସେସ୍ ହେଲା ଆମର ପେମେଣ୍ଟଟା। ଏବେ ଆମେ ସବମିଟ୍ ଅପସନ୍ରେ ସିଲେକ୍ଟ କରିଦେମା। ଡୁ your application ଆମେ ସବମିଟ୍ କରିଦେମା। ସବମିଟ୍ କରିସାରିଲା ପରେ ଆପଣଙ୍କର ଏଇ ଭଳିଆ ପଲେଇ ଆସବା ଆଜ୍ଞା। ତାପରେ ଦେଖୁନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା, ଯେନ୍ଟାକି ଆମର ରିନ୍ୟୁଆଲ୍। ତାପରେ ଦେଖୁନ୍, ଆପଣ ତଲକେ ଟିକେ ପଲେଇ ଆସବେ। ଆମର ପଲେଇ ଆସଲା ପରେ ଆଜ୍ଞା ଦେଖୁନ୍, ଇନେ ଯେନ୍ଟାକି ସକ୍ସେସଫୁଲ୍ ଲେଖିଛେ। ଆପଣଙ୍କର ଚାହିଁଲେ ଇନେ ଯେନ୍ଟାକି ରସିଦଟା ବି ଆପଣମାନେ ଦେଖିପାରବେ, କିମ୍ବା ଚାହିଁଲେ ଇନେ ଯେନ୍ଟାକି ଆପଣ ଚ୍ୟାନେଲ୍ ନମ୍ବର ସବୁ ଦେଖିପାରବେ। ଆମେ ଭ୍ୟୁ ଅପସନ୍ରେ ସିଲେକ୍ଟ କରିକରି ଆମର ରସିଦଟା ଆମେ ଡାଉନଲୋଡ଼ କରିପାରମା। ଏନ୍ତା ହିସାବେ ଆପଣମାନେ ନିଜେ ନିଜେ ସବୁ ଡାଉନଲୋଡ଼ କରିଦିଅନ୍ ଆଜ୍ଞା। ଆପଣଙ୍କର ସାମନାରେ ଗୋଟେ ରେଜିଷ୍ଟ୍ରେସନରେ ପଲେଇ ଯାଉଛେ, ଯେନ୍ଟାକି ଡାଉନଲୋଡ଼ ଅପସନ୍ ରହୁଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ, ଯେନ୍ଟାକି ଆପଣଙ୍କର ଡାଉନଲୋଡ଼ ହେବାଟା ଅତି ସହଜ ମାତ୍ରାରେ ଆପଣଙ୍କର ଡାଉନଲୋଡ଼ ହେବା, ଆରାମସେ ଆପଣମାନେ ରଖିଥିବେ। ଆର୍ ଗୋଟେ କଥା ମନେ ରଖିଥନ୍, ଆପଣ ଏତ୍କି କରିଦେଇ ସାରିଲା ପରେ ଆପଣ କାଏଁ କରବେ, ଆପଣଙ୍କର ଯେନ୍ ଅଫିସ୍ ଅଛେ ଆଜ୍ଞା, ଲେବର ଅଫିସ୍, ସେ ଲେବର ଅଫିସ୍କେ ଯାଇକରି ଆପଣମାନେ କହେବେ ବୋଇଲେ ସାଙ୍ଗେ ସାଙ୍ଗେ ଆପଣଙ୍କର ଏପ୍ରୁଭ୍ ହେଇଯିବା ଆଜ୍ଞା। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବେ ଭଲ୍ ଲାଗିଥିବା। ଭିଡ଼ିଓ ଟିକେ ଲମ୍ବା ହେଲେ ବି ହଉ ପଛେ ଆଜ୍ଞା, ଆପଣ ଗୋଟେ କାମଟା ଶିଖିପାରଲେ। ପହଲା କରି ଦେଖୁଥିବେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଥନ୍, ଯାହା ବି ଅପଡ଼େଟ୍ ଆସବା ଆମେ ଆପଣଙ୍କ ଭିଡ଼ିଓ ମାଧ୍ୟମରେ ସଠିକ୍ ସୂଚନାଟା ପ୍ରୋଭାଇଡ଼ କରମୁ ଆଜ୍ଞା।